ତ ଇଟା ଦେଖ, ବହୁତ ହି ନେଚୁରାଲ ଜାଗାଟାକେ ଆସିଛେଁ। ଇଟା ଆମ ଘର୍ ନୁହେଁସେ, ଆମର୍ ପଡ଼ୋଶୀ ଘର୍ ଏ। ତ ଗୁଟେ କାମ୍ ଲାଗି ଆସିଥିଲି ବେଲେ ଦେଖଲି ବହୁତ ସାରା ଭେଣ୍ଡି ହେଇଛେ, ତ ଫଟୋ ଗୁଡ଼ାଦୁ ଉଠେଇ ଆନଲି। ଇଟା ଦେଖ, ମସ୍ତ ଲାଗ୍ସି ମତେ ଏନ୍ତା ନେଚୁରାଲ ପ୍ଲେସ୍ ମାନେ। ତାପରେ ଇଟା ଆସିଛେଁ ଡେଲି ମାର୍କେଟ। ଡେଲି ମାର୍କେଟ ତ ପ୍ରାୟ ଆସୁଥିସି ଏକା, ସାମାନ କିଣବାର୍ ଲାଗି। ତ ଇଟା ଫିସ୍ ମାର୍କେଟ ଆସିଛେଁ। ସବୁଦିନ ହିଁ ବସ୍ସି ଇଟା ଡେଲି ମାର୍କେଟ କହେଲେ ବି ଚଲବା। ଭେରାଇଟି ଭେରାଇଟିର ମାଛ୍ ମାନେ ଦେଖିପାରୁଥିବେ, ଛୋଟ୍ ମାଛ୍ ନୁ ଆରମ୍ଭ କରି କରି ବଡ଼ ମାଛ୍, ଚିଙ୍ଗୁଡ଼ି ନୁ ଆରମ୍ଭ କରି କରି ସବୁ ଅଛେ। ତାପରେ ଇଟା ପକୋଡ଼ା, ଲାଲ୍ ଲାଲ୍ ପକୋଡ଼ା। ମତେ ପକୋଡ଼ା ଖାଇବାର୍ ଲାଗି ଆଗରୁ ବହୁତ ଭଲ୍ ଲାଗେ, ବାକି ଏବେ ଟିକେ ମୁଇଁ ବେଶୀ ବଏଲର୍ ଟିକେ ଇଞ୍ଜେକ୍ସନ୍ ମାନେ ଦେସନ୍ ନା, ଆଭଏଡ୍ କରସି। ତାପରେ ଇଟା ଦେଖ, ସେଇ ଫିସ୍ ମାର୍କେଟ ଏକା ଏ। ତ ବହୁତ ସାରା ଆଇଟମ୍ ବସି ଯାଏସି। ରୁଗୁଡ଼ି ପଡ଼ାରେ ଯେନ୍ଟା ଅଛେ, ମୁଇଁ ପ୍ରାୟ ଆନସୁଁ ଇନୁ ଆମେ, ଚିଙ୍ଗୁଡ଼ି ହଉ, ମାଛ୍ ହଉ, ଛୋଟ୍ ମାଛ୍ ହଉ, ଜଡ୍ଡା ସବୁ। ସାଙ୍ଗମାନେ, ଆଜି ମୁଇଁ କିଡନୀର ପଥରୀକେ ନେଇକରି ଗୋଟେ ଛୋଟ ଟିପ୍ସ ଦେମି। ମୁଇଁ କେନ୍ସି ଡକ୍ଟର ନିସେ କି କାଣା ନିସେ, ବାକି ଇଟା ଛୋଟ ଛୋଟ ଟିପ୍ସ ମାନେ ଯେନ୍ଟା କି ଆପଣମାନେ ଫଲୋ କରିପାରବେ। ଆରୁ ଆୟୁର୍ବେଦିକ ହିସାବେ ମାନେ ନେଚୁରାଲ ଜିନିଷ ମାନେ ତାର କିଛି ସାଇଡ୍ ଇଫେକ୍ଟ ନି ନା, ମାନେ ହାର୍ମ କେବେ ବି ନାଇଁ ପହୁଞ୍ଚେ। ବେନିଫିଟ୍ ଦଉ ନି ଦଉ, ବାକି ହାର୍ମ ନି ପହୁଞ୍ଚେ, ଲାଭ ଦେବା, କ୍ଷତି ନାଇଁ ଦିଏ। ତ ନାରିୟଲ ପାନିରେ ମାନେ କୋକୋନଟ୍ ୱାଟରରେ ତୁଲସୀର ପତ୍ତା ପାଞ୍ଚ ସାତଟା ଦେଇକରି ଆଉ ଲେମ୍ବୁ ଟିକେ, ଲେମ୍ବୁ ଫାଲେକେ ଚିପୁଡ଼ି ଦେଇକିନା ନାରିୟଲ ପାନି ସାଙ୍ଗେ ଯଦି ପିଇବେ ବେଲେ କିଛି ଦିନ ପରେ କିଡନୀର ପଥରୀଟା ମାନେ ବାହାରି ଯିବାର ଚାନ୍ସ ଅଛି। ତ କେନ୍ଥି ଲାଗି ସେଟା ମୁଇଁ କହୁଛେଁ, ଶୁନୁନ୍। ନିମ୍ବୁରେ ମାନେ ଲେମ୍ବୁରେ ସାଇଟ୍ରିକ୍ ଏସିଡ୍ ଅଛେ, ଆଉ ତୁଲସୀରେ ଏସିଟିକ୍ ଏସିଡ୍ ଅଛେ, ଯେନ୍ଟା କି ମାନେ ସେଟାକେ ଚୁରା କରି କରି ବାହାର କରବାର, ଯେନ୍ଟା କି ସେଟାକେ ଚୁରା କରବାର କାମ କରସି, ଯେନ୍ ପଥରୀ ମାନକେ ଚୁରା କରବାର କାମ କରସି। ଆଉ ନାରିୟଲ ପାନିଟା ତାହାକେ ଇଲେକ୍ଟ୍ରୋଲାଇଟ୍ସ ଅଛେ, ଯେନ୍ଟା କି ତାକେ ବାହାର କରବାର କାମ କରସି। ତ ଏନ୍ତା ହିଁ କରି ତିନିଟାର କମ୍ବିନେସନରେ ପଥରୀଟା ଧୀରେ ଧୀରେ କରି ଖଣ ଖଣ କରି ବାହାରି ଯାଇ ପାରବା। ଏନ୍ତା ହିଁ ଛୋଟ ଛୋଟ ଟିପ୍ସ ଲାଗି ମତେ ଫଲୋଟେ କରିଦଉନ୍। Thank you, ନମସ୍କାର, ବାଏ ବାଏ। ଗୁଟେ ଜାଗା ବଲବ କେଁ ପୁରା ଲାଇନ୍ ଲାଇନ୍ କରି ବସିଥିସନ୍। ଏବେ ତ ଇ ମାର୍କେଟଟା କିନି ତାର ଉପରେ ଟିକେ ମାନେ ଚଢ଼େଇ ଦେଲେନ। ମ୍ୟୁନିସିପାଲିଟି ନହେଲେ ଫାଇନ୍ ମାଗୁଥିଲା, ରୋଡ ଉପରେ ବସୁଥିଲେ ନା, ବେଲେ ଟିକେ ଆଗକେ ଖସରେଇ ଦେଇଛନ୍, ସେ ଷ୍ଟଲ୍ ମାନେ ବନେଇଛନ୍। ପଛଆଡ଼େ ଦେଖୁଛନ୍ ନ, ହେଟା ସବୁ ମାଛ୍ ବଜାର ଇହାଦେ ପେକ୍ ହେଇଯାଇଛେ। ଆଉ ଇନ ଯେନ୍ଟା ବଲବେ ହେଟା ହିଁ ମିଲବା ପ୍ରାୟ। ଆମେ ସକାଲ ସକାଲ ଏସୁଁ, ଇଟା 11-12 ବଜେ ବେଲେ ଆହୁରି କେତେ ନି କେତେ ଭିଡ଼ ହେଇଯାଇଛେ ପୁରା, କହ ନାଇଁ। ଦେଖୁଛନ୍ ତ ଗହଲି କେନ୍ତା ହେଇଛେ ଯେ। ତାପରେ ଇଟା ଥିଲା ନୂଆଖି ଦିନର ଭିଡିଓ ଏ। ଦେଖୁନ୍, ଇଟା ଆମର୍ ରିଲେଟିଭ୍ ମାନେ ସବୁ, ଆମର୍ ରିଲେଟିଭ୍ କାଣା, ଆମର୍ ବଂଶଧର ହିଁ ଏ, ଗୁଟେ ବୁଢ଼ାର ସବୁ ଇଟା, 120 ଜଣ। ମୁଇଁ ଆଉ ଗୁଟେ ଭିଡିଓରେ ବି କହିଥିଲି, 120 ଜଣ ଇଟା ଅଛୁଁ। ଦେଖ, ଛୁଆ ପିଲାନୁ ସମସ୍ତେ। ଆଉ ଇଟା ତ ଜାନିଛନ୍ ବାସି ଦିନରଟା ଏ, ମଟନ୍। ଯେତେ ଥର ଦେଖିଲେ ହେତ୍କି ଥର ଲୋଭ୍ ଲାଗୁଥିସି, ଭେଲ୍ ଦୁଇ ପିସ୍ ଖାଏତି କେଁ ବୋଲିକିନା। ବାକି କେନ୍ ଆଡ଼ୁ ମିଲବା, ଏତେ ମେହନତ କଲେ କେନ ମିଲବା? କାଠ ଚୁଲିରେ ମୋର୍ ତ ପୁରା ବଏଲ୍ ବାହାରି ଯାଇଥିଲା ମାନେ ମୁହଁରେ, ଏଇ ଗରମ ଝାଁସରେ ପୁରା ଥାଇକିନା ଗୁଟେ ବେଲ୍ରେ ଏକା। ଟେଷ୍ଟଟା ପୁରା ଅସମ୍ ଲାଗଲା। ଭିଡିଓଟା ଭଲ୍ ଲାଗଲେ ଲାଇକ୍, ଫଲୋଟେ କରିଦେବେ। Thank you, ଧନ୍ୟବାଦ, ବାଏ ବାଏ।